ହ୍ୟାଲୋ ଗାଇସ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। ତ ଗାଇସ୍, ଫାଇନାଲି ଆମର୍ ଇଣ୍ଡିଆ ୱାର୍ଲଡ କପ୍ ଚାମ୍ପିୟନ ହେଲା ପରେ ଆମକୁ ବହୁତ ଖୁସି ଲାଗୁଛେ। ଏଜ୍ ଆମେ ଇଣ୍ଡିଆନ୍ ବହୁତ ଗର୍ବ ମେହସୁସ୍ କରସୁଁ, କରୁଛୁଁ ବି ଆଉ କର୍ମା ବି। କାଏଁ ବୋଲେ ସବୁବେଲେ ଆମେ ଟିମ୍ ଇଣ୍ଡିଆ ସାଙ୍ଗେ ଅଛୁଁ ଅର୍ ସାଙ୍ଗେ ରହେମା ବି। ତ ଯେନ୍ତା କି team India final world cup ଜିତି ସାରିଲା ପରେ ସମସ୍ତେ ଖୁସିରେ ଅଛନ୍, ସମସ୍ତଙ୍କୁ ପ୍ରାଉଡ୍ ଫିଲ୍ କରୁଛନ୍, ସମସ୍ତେ ପ୍ରାଉଡ୍ ଫିଲ୍ ଅଛନ୍। ତ ଆଉ ଗୁଟେ କଥା ଯେନ୍ଟା ହେଲା କି ଆମର୍ ଲେଜେଣ୍ଡ ଟ୍ରଫି ଯେନ୍ଟା ଚାଲିଥିଲା, ତ ସେଟା ବି ଆମର୍ ଇଣ୍ଡିଆ ଜିତି ସାରିଛେ ଅଲରେଡ଼ି। ଯେନ୍ଟା ଲେଜେଣ୍ଡ କ୍ରିକେଟର ମାନେ ଆମର୍ ହେଟା ବି ଟ୍ରଫି ୱିନ୍ କରି ସାରିଛନ୍। ହେଟା ପାକିସ୍ତାନ ଖିଲାଫ, ପାକିସ୍ତାନ ସାଙ୍ଗେ ଫାଇନାଲ୍ ମ୍ୟାଚ୍ ଥିଲା, ଯେନ୍ଟା କି ପାକିସ୍ତାନକେ ହରେଇକିନା ଆମର୍ ଫାଇନାଲ୍ ଟ୍ରଫି ଆନି ସାରିଛନ୍। ତ ବାକି ରହିଲା ଆମର୍ ଏସିଆନ୍ କପ୍ ଚାଲିଛେ ରିସେଣ୍ଟଲି। ତ ଆଜି ଫାଇନାଲି ଆଜି 19 ତାରିଖ ହେ, ତ 19 ତାରିଖ ଆଜି 7:30 ବଜେ, ସନ୍ଧ୍ୟାନ 7:30 ବଜେ ମ୍ୟାଚ୍ ଅଛେ। ଏଟା ବି ପାକିସ୍ତାନର ଖିଲାଫ। ତ ପାକିସ୍ତାନ ଖିଲାଫ ଆମର୍ ଇଣ୍ଡିଆନ୍ କ୍ରିକେଟ୍ ଟିମ୍, ଯେନ୍ଟା କି ଓମେନ୍ସ, ଲେଡ଼ିଜ୍ ମାନେ, ତ ଆଶା କରୁଛେଁ ଆମେ ଖେଲବେ, ଆଉ ଦୁଆ ବି ମାଗୁଛୁଁ ଆମେ ଖେଲବେ। ତ ବହୁତ ବଢ଼ିଆ ସେ ଖେଲୁନ୍, ଆଚ୍ଛା ସେ ଖେଲୁନ୍। ତ ଇ ମ୍ୟାଚ୍ଟେ ବି ୱିନ୍ କରୁନ୍। ଆଉ ଏଜ୍ ଆମେ ଇଣ୍ଡିଆନ୍ ତ ଆମେ ବହୁତ ଗର୍ବ କରୁଛୁଁ ଭାଇ। ତ ସମସ୍ତେ ଆମେ ଇଣ୍ଡିଆନ୍ ତ ଗର୍ବ କର୍ମା ଆଉର୍ ଆମେ ଆମ ଟିମ୍କେ ସାଥ୍ ଦେମା ଆଉ ସାଙ୍ଗେ ସବୁବେଲେ ରହେମା। ତ ଏଜ୍ ଆମେ ଆଜି ଯେନ୍ ମ୍ୟାଚ୍ଟା ହେବାକେ ଯାଉଛେ, ଦେଖମା ସମସ୍ତେ 7:30 ବଜେ କାଣା ହଉଛେ ମ୍ୟାଚ୍। ତ ତାର୍ ଆଗରୁ ସମସ୍ତେ ୱିଶ୍ କର୍ମା କି ଆମର୍ ଟିମ୍ ଇଣ୍ଡିଆକେ କି ଜିତି ଯାଉନ୍ ଆଉର୍ ଆମକୁ ପ୍ରାଉଡ୍ ଫିଲ୍ କରୁନ୍। ତ ଏଜ୍ ଆମେ ଟିମ୍ ଇଣ୍ଡିଆନ୍ ସପୋର୍ଟର, ତ ଆମେ ଡେଫିନେଟଲି ଟିମ୍ ଇଣ୍ଡିଆକେ ସପୋର୍ଟ କର୍ମା ଆଉ ସାଙ୍ଗେ ଅଛୁଁ ଆଉ ସାଙ୍ଗେ ହିଁ ରହେମା। ତ ଭାଇମାନେ, କ୍ରିକେଟ୍ ଲଭର୍ ଯେ ଯେ ମାନେ ଆଅ, ତ ଯେ ମାନେ କ୍ରିକେଟ୍କେ ପ୍ୟାର୍ କରୁଛନ୍, କ୍ରିକେଟ୍କେ ଦେଖୁଛନ୍, କ୍ରିକେଟ୍କେ ଜାନିଛନ୍, ତ ସେମାନଙ୍କୁ ରିକ୍ୱେଷ୍ଟ ହେ, ଆପଣ ଆପଣମାନଙ୍କର ଯେନ୍ଟା କି ଫେଭରେଟ୍ କ୍ରିକେଟର୍ ଆନ୍, ତାଙ୍କର ନାଁ କମେଣ୍ଟ କରିଦେବେ ଆଉ ଆମର୍ ଟିମ୍ ଇଣ୍ଡିଆକେ ସପୋର୍ଟ କରୁନ୍ ଆଉ ଆମର୍ ଟିମ୍ ଇଣ୍ଡିଆ ଆଜ୍ ଜିତୁ, ଯେନ୍ଟା କି ଶ୍ରୀଲଙ୍କାନ ମ୍ୟାଚ୍ ଚାଲିଛେ। ତ କଂଗ୍ରାଚୁଲେସନ୍ ଫାର୍ଷ୍ଟରୁ ମୁଇଁ କହିଦେମି ଟିମ୍ ଇଣ୍ଡିଆକେ, କାଇଁଲେ ବୋଲେ ଡେଫିନେଟଲି ୱିନ୍ କରବେ ହିଁ କରବେ। ତ ସେଥିର୍ଲାଗି ଆମେ ୱେଟ୍ କରୁଁ, ମ୍ୟାଚ୍ ଦେଖମା ଆଉ ମ୍ୟାଚ୍ ସରଲା ପରେ ତାପରେ ଆଉ ଗୁଟେ ରିଆକ୍ସନ୍ ଭିଡ଼ିଓ ନେଇକିନା ଆସ୍ମି। ଯଦି ଆପଣଙ୍କୁ ଭିଡ଼ିଓ ଭଲ୍ ଲାଗ୍ବା ଆଉ ଭଲ୍ ଲାଗୁଛେ ବେଲେ ନିହାତି ଭାବରେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ଗୁଟେ ପ୍ୟାରା ସା କମେଣ୍ଟ କରିଦେବେ ଆଉ ଫେଭରେଟ୍ କ୍ରିକେଟର ନାଁ ନା ଭୁଲବେ। ତ ବେଷ୍ଟ ଅଫ୍ ଲକ୍ ଇଣ୍ଡିଆ, ଡେଫିନେଟଲି ଆଜି ୱିନ୍ କରବେ ଆଉ ୱିନ୍ କରୁନ୍। ତ ଭାଇମାନେ, ଆପଣଙ୍କର ମତାମତ ଟିକେ ସେୟାର କରବେ ଆଉ ଆପଣଙ୍କର ଫେଭରେଟ୍ କ୍ରିକେଟର ନାଁ ନା ଭୁଲବେ କମେଣ୍ଟ କରବାର୍ ଲାଗି, ଠିକ୍ ଅଛେ? ତ ଚାଲୁନ୍, ମିଲମା ଆମେ ନେକ୍ସଟ ଭିଡ଼ିଓ ନ। ତ ସେ ପର୍ଯ୍ୟନ୍ତ ଆପଣମାନେ ଖୁସିରେ ରହୁନ୍। ଜୟ ଜଗନ୍ନାଥ, ଜୟ ମା ସମଲେଇ, ବନ୍ଦେ ଉତ୍କଳ ଜନନୀ।